ହ୍ୟାଲୋ, ହାଏ, ନମସ୍କାର। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୁଇଟ୍ ରୁନାରେ। ଆଜିର ବ୍ଲଗ୍ ଭିଡ଼ିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜିକା ମୁଇଁ ଯାଉଛେଁ ବିନକା ପାଖକେ କମେଡି। ଆଉ ଏଇଟା ମୁଇଁ ବସ୍ ଷ୍ଟାଣ୍ଡ ନେକେ ବି ପଲେଇ ଆସଲିନ। ଏଇଟା ବସ୍ କେ ଦେଖେଇ ଦଉଛେଁ, ଏଇଟା ହଉଛେ ପିଙ୍କି ବସ୍। ମୁଇଁ ଯେବେ ସୋନପୁର ସାଇଡ୍ ସୁଟିଂ ଯାଏସି ତ ମୁଇଁ ବସ୍ ଥି ଯାଏସି। ବିନକାକେ ଦେଖାଉଛନ୍। ଇଆଡ଼େ ଦେଖ, ଆମର ଫେମସ୍ ଷ୍ଟାର କାଲୁ ବୋଇଲେ ସମସ୍ତେ ଜାନସନ୍, କାଲୁ ଭାଇ। ତ ଆମେ ଏଇଟା ଖାଉଛୁ। ମେକଅପ୍ ହେଇ ସାରିଲା ପରେ ସୁଟିଂଟା ଷ୍ଟାର୍ଟ ହେଇଗଲା। ଡ୍ରିମ୍ ଏକ୍ସ ଫିଲ୍ମରେ ଇ କମେଡିଟା ଛଡ଼ା ହେବା। ସମସ୍ତେ ଯାଇକିରି ଟିକେ ଦେଖି ପକଉନ୍, କେନ୍ତା ଲାଗଲା ଯେ କମେଣ୍ଟରେ ଜନାବେ। ହବ ଦାଦା। ହଉ। ଚାହା ପିଇବୁ? ହଁ, ଗୁରସ୍ ଚାହା ହେଲେ ପିଇମି ଗୋ। ହବ, ତୁଇ ଏମିତି ଟୁକେଲ୍ ଦେଖି ଆଇଛୁ କି ଗୁରସ୍ ଚାହା ପିଇ ଆଇଛୁ? ହାଁ? ତୁଇ ତ ଯେନ୍ତା ଚାହା ଦେଲେ ପିଇବୁ। ତୋର୍ ଗୁଣ କେବେ ନା ଚାଲୁ। ଚାଲୁ ବୋଲି। ଚାଲୁ। ହେଲା ଦାଦା। ଇ କମେଡିଟା ବି ବହୁତ ଦିନଟେ ମୁଇଁ ଏଡିଟିଂ କରି ନାଇଁ ପାରୁଥାଇ, ସେଥିର୍ ଲାଗି ବ୍ଲଗ୍ଟା ପକେଇ ନାଇଁ ପାରୁଥାଇ, ଆପଣମାନଙ୍କର ପାଖକେ ଆନି ନାଇଁ ପାରୁଥାଇ। ସେଥିର୍ ଲାଗି ମତେ ମାଫ କରିଦେଉଥିବେ। ସବୁବେଲେ ମୋର୍ ଭିଡ଼ିଓ ଟିକେ ଲେଟ୍ ଲେଟ୍ରେ ହେଇଯାଉଛେ। ବହୁତଟେ ଭିଡ଼ିଓ ମାନେ ବନେଇ ଦେଇଛେଁ ବେଲେ ଡିଲିଟ୍ କରବାର୍ ଲାଗି ବି ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି ଭିଡ଼ିଓ ମାନେ ସବୁ ରଖିଛେଁ। ଯେତେବେଲେ ମତେ ଟାଇମ୍ ମିଲୁଛେ ମୁଇଁ ଏଡିଟ୍ କରୁଛେଁ, ଆଉ ଆପଣମାନଙ୍କର ନିକେ ମୁଇଁ ଭଲ୍ ଭଲ୍ ଭିଡ଼ିଓ ମାନେ ଆନବାର୍ ଲାଗି ଟ୍ରାଏ କରୁଛେଁ ସବୁବେଲେ। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥୁନ୍ ଆଉ ଏନ୍ତା ସୁନ୍ଦର ସୁନ୍ଦର ଭିଡ଼ିଓ ମାନେ ଦେଖବାର୍ ଲାଗି। ହେ ଭାଇ, ଚଲବା ତ କରୁଛେ ଯେ। ଭାତ ଗୁଟେ ଖାଲି ଦରକାର। ସୁଟିଂ ଅଧା ସରିଥିଲା ଆଉ କେତନି କେତେ ବର୍ଷା ହେଲା, ଆଉ ଆମେ ପୁରା ଭିଜି ଭିଜି ପଲେଇ ଆସଲୁ ହୋଟେଲକେ ଖାନା ଖାଇବାର୍ ଲାଗି। ଖାନା ଖାଇ ସାରଲୁ, ତାପରେ ଆମେ ସୁଟିଂ କଲୁ, ବର୍ଷା ବି ଛାଡ଼ି ଯାଇଥିଲା ନ। ତ ଆମେ ହାଟେ ଖାଲି ଖାଉଛୁ, ଦି ଭାଇ ବହେନ ଖାଲି ଯେତେବେଲେ ଖାଲି ଆମେ ଖାଉଛୁ। ନାଇଁ ଖାଇଲେ ଆର୍ ବଞ୍ଚବ କାଏଁ? ଓ, ଖଟା ଖାଇବ କାଏଁ? ଖଟା ଖାଇବ? ହଁ, ପୁରା ଚଟପଟ କରି ବନେଇ ଦିଅ। ଦେଖ, ଆକ୍ସେପ୍ଟ କର। ଦହିବରା ଯୁଡ଼େ ବନେଇ ତ ନେବେ। ହଁ, ହଁ। ହେଲା କି ନାଇଁ?